ସମଲି। ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ବ୍ଲଗ୍ ଆଜି ମୁଇଁ ଦେଇପାରମି କି ନି ଯେ ଟିକେ ଡାଉଟ୍ ଏ। ଆଜି ଆମର୍ ଘରକେ ଆସୁଛନ୍ କୁନୁଆ। କିଏ କିଏ ଆସୁଛନ୍ ଆପଣମାନକର୍ ସାଙ୍ଗେ ହେଇପାରବା ତ ମୁଇଁ ସେୟାର କରମି। ଆଜି ହେଇଗଲାନ ସେପ୍ଟେମ୍ବର 5 ତାରିଖ, ମଙ୍ଗଳବାର। ତ ଆଜି ମୁଇଁ ଶାଢ଼ୀ ବି ପିନ୍ଧିଛେଁ। ଆଜି କହି ବି ଦଉଛେଁ, ଯଦି ତାକର୍ ଫଟୋ ସେୟାର ମୁଇଁ ଆପଣମାନକର୍ ସାଙ୍ଗେ ନାଇଁ ବି କରିପାରେ। ମୋର୍ ଶାଶୁ ଆସୁଛନ୍ ଆଉ ମୋର୍ ଦେଢ଼ ଶାଶ୍ ଆସୁଛନ୍। ତ ମୁଇଁ ରନ୍ଧା ବଢ଼ା ଅଧା ମୋର୍ ସରିଗଲାନ, 10:30 ହେଇଛେ। ଆଜି ସକାଲୁ ଟିକେ ଜଲ୍ଦି ଜଲ୍ଦି ଟିକେ ରନ୍ଧା ବଢ଼ା କରୁଛେଁ। ତ ମୁଇଁ ଇନୁ ରାନ୍ଧିଛେଁ, ଅଣ୍ଡାର ସବଜି ରାନ୍ଧିଛେଁ, ଭଜା ଭାଜୁଛେଁ, କରଲା ଭଜା, ଆଲୁ ଭଜା, ବେଗନ ଭଜା, ଏନ୍ତି କରି ଭଜା ଭାଜୁଛେଁ। ଦାଏଲ୍ ହେଇଯାଇଛେ, ଭାତ୍ ବି ମୋର୍ ସିଆଡ଼େ ଫୁଟୁଛେ। ତ ମୁଇଁ ନୂଆ ବ୍ଲଗ୍ ବନଉଛେଁ, ସେମାନଙ୍କୁ ଜଣାଏ, ଆଉ ଟିକେ ନା ଅଡ଼୍ ଲାଗ୍ସି, କିଏ କୁନୁଆ କମେଇଲେ ବ୍ଲଗ୍ ବନାବାର୍ ଲାଗି ଟିକେ ମତେ, ମୁଇଁ ନୂଆ ନୂଆ ଇହାଦେ, ମୋରଟା କେହି ବି ନୁହେଁ ଜାନନ୍ ବନଉଛେ ବୋଲି, ଆଉ ଟିକେ ମତେ ଅଡ଼୍ ଲାଗ୍ସି, ସେଥିର୍ ଲାଗି ମୁଇଁ ଭିଡ଼ିଓଟା ଆଜି ଯାଇପାରବା କି ନି ଯେ କେଜାନେ, ବାକି ମୁଇଁ ଟ୍ରାଏ କରମି ମୋର୍ ନାଇଟ୍ ରୁଟିନ୍ ଆପଣମାନକର୍ ସାଙ୍ଗେ ସେୟାର କରବାର୍ ଲାଗି। ଚାଲୁନ୍, କାଲି କାଣା କାଣା ବନେଇଛେଁ ଯେ ମୁଇଁ ଆପଣମାନକୁ ଖାଲି ଦେଖେଇ ଦଉଛେଁ। ଇନ ଦେଖୁନ୍, ଆଲୁ, କରଲା, ତାପରେ ଯେ ଆମର୍ ଇଏ ଅଛେ, ମାଖନ୍‌ର ଭଜା। ଇନୁ ମୋର୍ ଦାଏଲ୍ ହେଇଯାଇଥିଲା, ସିଝି ଯାଇଥିଲା, ଏଟାକେ ପରଝିବାର୍ ଅଛେ। ଇନୁ ଭାତ୍ ହଉଛେ। ଆଉ ଗୁଟେ ଜିନିଷ୍ ଆପଣମାନକୁ ଦେଖଉଛେଁ। ଇଟା ଦେଖୁନ୍, ଅଣ୍ଡାର ମୁଇଁ ବନେଇଥିଲି ସବଜି। ଇଟା ଟିକେ ନା କାଣା ହେଇଛେ କହେମି, ଇଥିର୍ କାହାନୀ ବି ଆପଣମାନକୁ କହେମି। ଇଟା ନା ମୁଇଁ ଲୁହାର କଢ଼େଇ ଗୁଟେ ନା ମୋର୍ ପାଖେ ଥିଲା, ଯେନ୍ଥିକି ମୁଇଁ ଆଘ ତ ରାନ୍ଧା ବଢ଼ା କରୁଥିଲି, ବାକି ଇଟା ନୂଆ ବାହାର କରିଛେଁ। ଭାବଲି ସେଥିରେ ଟିକେ, ଲୁହାର କଢ଼େଇରେ କିନି ଆମର୍ ମସଲା ମୁସଲି ଯଦି କଷଲେ ଭଲ୍ ହେସି ବେଲେ, ସେଥିର୍ ଲାଗି ମୁଇଁ ମସଲାକେ କଷିଦେଲି। କଷି କୁଷା ସାରିଲି ଆଉ ଘାଏ ଏନ୍ତା ଢାପିଦେଲି। ଉପରକେ କେଁ ଥିଲେ କି କାଣା ଗୁଟେ ହେଲା ଯେ ମୁଇଁ ପଲେଇ ଗଲି, ଯେନ୍ଥିକି ଲାଗି ନା ଟିକେ କଲା କଲା ଦିଶି ଯାଇଛେ ସବଜି। କେତେ ମେହନତରେ ବନେଇଥିଲି, କଲା କଲା ଦିଶି ଯାଇଛେ, ବାକି କେନ୍ତା ଟେଷ୍ଟ ଲାଗ୍ବା ଯେ ତ ଖାଇଲେ ଯାକେ ଜନା ପଡ଼ବା। ଆଉ ଲୁହାର କଢ଼େଇ ନା, ଯେତେବେଲେ ବି ରନ୍ଧା ବଢ଼ା ସରବା, ସାଙ୍ଗେ ସାଙ୍ଗେ ସେ ଯେନ୍ ତୁନ୍ ଶାଗ୍ ରାନ୍ଧିଥିବେ ଅଲଗାନୁ କାଢ଼ି ନେବେ, ନାହେଲେ କଲା ହେଇଯାଏସି। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍, ମୁଇଁ ଆପଣମାନକର୍ ସାଙ୍ଗେ ଗୁଟେ ରେସିପିଟେ ସେୟାର କରୁଛେଁ। ଟେଷ୍ଟି, ବହୁତ ହି ଟେଷ୍ଟି ଗୁଟେ ରେସିପି ଆଉ ନୂଆ ରେସିପିଟେ। ଅଣ୍ଡାର ମୁଇଁ ଇନୁ ସବଜି, ଅଣ୍ଡା ତ ଆମେ ହେନ୍ଥି ଗୁଟା ଅଣ୍ଡାକେ ହଉ, ତାକେ ଦୁଇ ଫାଲ୍ କରି କରି ହଉ, ଆମେ ସବଜି ବନାସୁଁ। ବାକି ଇନୁ ମୁଇଁ ନା ଅଣ୍ଡାକେ ଭାଜି କରି ତାହାକେ ମୁଇଁ ଇନୁ ସବଜି ବନଉଛେଁ। କେନ୍ଥି ବନଉଛେଁ, ଚାଲୁନ୍ ଭିଡ଼ିଓରେ ବନି କରି ରହୁନ୍, ଜନା ପଡ଼ବା ମୁଇଁ କେନ୍ଥି କରି ବନଉଛେଁ ଯେ। ଆଉ ବହୁତ ହି ଟେଷ୍ଟି ଲାଗ୍ସି। ପ୍ଲିଜ୍ ଥରେ ନା ଆପଣମାନେ ବି ଟ୍ରାଏ କରବେ। ମୁଇଁ ଇନୁ ଚାର୍ ପାଞ୍ଚଟା ଅଣ୍ଡାକେ ପହେଲା ଭାଜି ଦେମି, ଯେନ୍ତା ଆମେ ଭାଜସୁଁ ନା, ଭୁଜିଆ କରସୁଁ, ହେନ୍ତା ଭାଜି ଦେମି। ବେଶୀ ଲାଲ୍ ନାଇଁ କରେ, ହାଲକା ହାଲକା ଭାଜି ଦେମି। ଚାଲୁନ୍, ମୁଇଁ କହିଦେଲେ ତ ଆପଣମାନେ ଜାନିପାରବେ, ଭିଡ଼ିଓରେ ବନି କରୁନ୍, ଦେଖୁନ୍। ଇନୁ ମୁଇଁ ଅଣ୍ଡାକେ ଭାଜି ଦଉଛେଁ। ଅଣ୍ଡା କାଣା ହେସି, ତଲି ଲାଗିଯାଏସି, ଯଦି ଇନୁ ନାଇଁ ଭଜା ଭୁଜି କରୁଥିବେ ବେଲେ। ଅଣ୍ଡା ଭାଜି ହେଇଯାଇଥିଲା, ତ ମୁଇଁ ଗୁଟେ ନା ତାକେ ରଖିଦେଲି। ଆଉ ନା ଇ ଭିଡ଼ିଓଟା ମୋର୍ ଟିକେ ଆଗରୁ ଭିଡ଼ିଓ ଦେଖିପାରୁଥିବେ, ଏବେ କଢ଼େଇଟା କଲା କଲା ଦିଶୁଛେ, ଏବେ ତ କଢ଼େଇ ମୁଇଁ ସାଫ୍ କରିଦେଇଛେଁ। ଦେଖୁନ୍, ସେ ଅଣ୍ଡାଟା କାଢ଼ିଦେଲା ପରେ ମୁଇଁ ଇନୁ ପିଆଜ୍ ଦେଇଦେଲି। ପିଆଜ୍‌କେ ମୋର୍ ଚପର୍‌ରେ ଟିକେ ଛୋଟ୍ ଛୋଟ୍ କରି କରି ଚପ୍ କରିଦେଇଛେଁ। ଆଉ ତାପରେ ନା ମୁଇଁ ତାକେ ଟିକେ ହାଲକା ହାଲକା ଭାଜି କରି ଭାଜି ଦେମି। ତାପରେ ଏଇଥିରେ ଟମାଟର, ମୁଇଁ ମସଲା ନାଇଁ ଦିଏଁ, ବଟା ମସଲା ନାଇଁ ଦିଏଁ, ବାକି ବଟା ମସଲା ଦେଲେ ନା ଆଉ ଟିକେ ଗ୍ରେଭି ହେବା ଆଉ ଟିକେ ଟେଷ୍ଟି ଲାଗ୍ବା। ମୁଇଁ ବଟା ମସଲା ଇନୁ ନାଇଁ ପକେଇଥାଇ। ଖାଲି ମୁଇଁ ଇନୁ ଦେଇଥିଲି, ଟିକେ ପିଆଜ୍ ଦେଇଥିଲି ଆଉ ଟମାଟର ଟିକେ ଦେଇଥିଲି, ଆଉ ମୁଇଁ ଯେନ୍ ଗୁଣ୍ଡ ମସଲା ଥିସି ନା, ସେ ଗୁଣ୍ଡ ମସଲା ମାନେ ଇନୁ ଟିକେ ଟିକେ ଧନିଆ ପାଉଡର, ଜିରା ପାଉଡର ଇନୁ ମୁଇଁ ପକେଇଥିଲି, ବଟା ମସଲା ନା ନାଇଁ ଦେଇଥାଇ। ଆଉ ଦେଖୁନ୍, ଟମାଟର୍ ପକେଇ ଦେଇଥିଲି। ଆଉ ଇନୁ ଗରମ ମସଲା ଯେନ୍ ମୋର୍ ଥିଲା ନା, ଧନିଆ ପାଉଡର୍, ଇଟା ମାନେ ଜିରା ପାଉଡର୍, ଇଟା ମାନେ ଆଉ ମିଟ୍ ମସଲା ତ ନାଇଁ ଦେଲେ ମୋର୍ ସବଜି କେନ୍ସିଟା ବନେ ହିଁ ନାଇଁ। ସବୁଥିରେ ମୁଇଁ ଟିକେ ଟିକେ ପକାସି, ବହୁତ ହି ଭଲ୍ ଲାଗ୍ସି ମତେ ଏଇଥି ଟେଷ୍ଟ। ଆଉ ଲାଷ୍ଟକେ ହାଲକା ସା ମୁଇଁ ଇନୁ ଦେଇଥିଲି ମୋର୍ ମିର୍ଚା ପାଉଡର୍। ଦେଖୁନ୍। ଇନୁ ନା ହେଇଯାଇଥିଲା। ଦେଖୁନ୍, ଇନୁ ହେଇଗଲାନ ମୋର୍ ମସଲାଟା, ତେଲ୍ ବି ଛାଡ଼ିଦେଲାନ। ତ ମୁଇଁ ଇଥିରେ ପକାମି ଏବେ ଯେନ୍ ଅଣ୍ଡାଟା ପକାମି। ବସ୍, ଆଉ 2 ମିନିଟ୍ ପରେ ହେଇଯିବା ରେଡ଼ି। ଦେଖୁନ୍, ଯେତେବେଲେ ମସଲା ହେଇଯିବା ନା, ଆପଣମାନେ କାଣା କରବେ, ଏଥିରେ ବଟା ମସଲା ଦେଲେ ଆହୁରି ଟିକେ ଗ୍ରେଭି ହେବା। ଆଉ ଏଇଠି ବି ଭଲ୍ ଲାଗୁଥିଲା, ନର୍ମାଲି ହିଁ ବନେଇଥିଲି। ତ ମୁଇଁ ଆଉ ଥରେ ଟ୍ରାଏ କରମି ନା, ବଟା ମସଲା ସାଙ୍ଗେ ହିଁ ଟ୍ରାଏ କରମି। ଏତ୍କି ହେଇ ସାରିଲା ପରେ ନା, ଏଥିରେ ଜଷ୍ଟ ଟିକେ ପାନି ପକେଇଦେବେ। ରୁଟିରେ ଖାଏବେ, ଅଣ୍ଡାରେ ଖାଏବେ, କେନ୍ସିଥିରେ ବି ଖାଏବେ, ବହୁତ ହି ଟେଷ୍ଟି ଆଉ ବହୁତ ହି ୟମ୍ମି ଲାଗୁଥିଲା। ଆପଣମାନେ ବି ଗୁଟେ ଥର ନା ଟ୍ରାଏ କରବେ, ଦେଖବେ ଟେଷ୍ଟି ଆଉ ନୂଆ, ଏକଦମ୍ ପୁରା ନୂଆ ରେସିପିଟେ ଏ, ଯେନ୍ଟା କି ମୁଇଁ କେନ୍ସି, ହଁ, ୟୁଟ୍ୟୁବରେ କି କେନ୍ସିରେ ମୁଇଁ ଇଟା ଦେଖିକରି ବନେଇଥିଲି, ବାକି ବହୁତ ହି ଟେଷ୍ଟି ଲାଗୁଥିଲା। Good night.